ଜୁହାର, ମୁଇଁ ଅଭୟ ପଟ୍ଟନାୟକ, ବିଏନ୍ ନ୍ୟୁଜ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ଆସୁନ୍ ଦେଖମା ଆଜିର ପ୍ରମୁଖ ଖବର। ନାଁଟା ସମସ୍ତେ ଜାନିଛନ୍। ଆପଣଙ୍କର ୟୁଟ୍ୟୁବରେ ଗୁଟେ ଗାନା ବହୁତ ହିଟ୍ ହଉଛେ। ତଥାପି ଆମର ଦର୍ଶକମାନଙ୍କୁ ଆପଣର ନାଁ ଆର୍ ପରିଚୟ ଦଉନ୍। ନମସ୍କାର, ଜୟ ଜଗନ୍ନାଥ। ମୁଇଁ ବିଜ୍ଞେଶୀ ବାରିକ, ବଲାଙ୍ଗୀର ଶାସ୍ତ୍ରୀ ନଗରରେ ମୋର୍ ଘର୍। ଆଉ ମୋର୍ ବର୍ତ୍ତମାନ ବଲାଙ୍ଗୀର ଓମେନ୍ସ କଲେଜରେ +2 ସେକେଣ୍ଡ ଇୟର୍ ସରିଛେ। ଏ ଯେନ୍ ଗାନା ଆପଣଙ୍କର ହିଟ୍ ହେଇଛେ ଇହାଦେ, ଆଜ୍ଞା। ଇହାଦେ ବର୍ତ୍ତମାନ ଜୋର ସେ ଚାଲିଛେ। ଆଜ୍ଞା। ଇତାର ଆଇଡିଆ କେନ୍ତା ହେଲା, ତାର ଲେଖକ କିଏ ଅଛନ୍, କେନ୍ତା କରି ଆପଣ ମାନେ ସେଟା ସେ ଗାନା ପାଇଲେ, ତାର ବାବଦ କୁହନ୍। ଆଜ୍ଞା, ଆମର୍ ଚ୍ୟାନେଲ୍ ଅଛେ A1 Sambalpuri culture, ଯେନ୍ଟା କି ଆମର୍ ସନ୍ତୋଷ ରାଉତ ଦାଦା, ସେ ଆମର୍ ଚ୍ୟାନେଲ୍‌କେ ଚଲାସନ୍। ତ କୌଣସି ପର୍ବପର୍ବାଣୀ ହଉ, କୌଣସି ଫେଷ୍ଟିଭାଲ୍ ହଉ, ତ ଦଶହରାରେ ହଉ, ଆମର୍ ନୂଆଖାଇରେ ହଉ, ସବୁ ତାର୍ ମାନେ ଆମର୍ ଚ୍ୟାନେଲ୍‌ରେ ଛଡ଼ା ହେସି। ତ ଗୀତମାନେ ଚୁଜ୍ କରାହେସି, ଗୀତମାନେ ଲେଖବାର୍ ଲାଗି ବି ଅଛନ୍ ଆମର୍। ଏ ଯେନ୍ ଗାନା ଅଛେ, ଏ ତାର ପୂର୍ବରେ କେନ୍ସି ଗାନା ଆପଣ ଗାଇଥିଲେ? ଆଜ୍ଞା, ନିଶ୍ଚିତ ଭାବରେ। ଗାଇଥିଲେ? ଆଜ୍ଞା। ଆଗାମୀ ଦିନେ କାଣା ଯୋଜନା ଅଛେ? କେନ୍ ଗୀତ ଗାଇବେ ଆପଣ? ଆଗାମୀ ଦିନରେ ବେଲେ ଆଜ୍ଞା, ଆମର୍ ତ ପର୍ବପର୍ବାଣୀ ହିସାବରେ ଛଡ଼ା ହେସି ଆମର୍ ଚ୍ୟାନେଲ୍‌ରେ ଗାନା। ଆଉ ଲୋକମାନେ ବି ଆମକୁ ବହୁତ ଭଲ୍ ପାଇବାର୍‌କେ ଦେଇଛନ୍। ତାଙ୍କର୍ ଭଲ୍ ପାଇବାର୍ ଦେଖିକିନା ଆମେ ଏତ୍କି ଆଗକେ ବଢ଼ି ପାରଛୁଁ। ବର୍ତ୍ତମାନ ଆଜି ସକାଳୁ ରେକର୍ଡ଼ିଂ ଥିଲା ଆମର୍ A1 studio ବିଲେକାନିରେ। କାଲି ଲାଗି, ବାହୁଡ଼ା ଯାତ୍ରା ଲାଗି ରେକର୍ଡ଼ିଂ ଚାଲିଥିଲା। ସୁଟିଂ ବି ଆଜି ସରି ସାରିଲାନ। କାଲି ସକାଳୁ 6:30ରେ ଆମର୍ A1 Sambalpuri culture ଚ୍ୟାନେଲ୍‌ରେ ଭିଡ଼ିଓଟା ଛଡ଼ା ହେବା। ବିଷୟ ବସ୍ତୁ କାଣା ରହିଛେ? ଯେହେତୁ ବାହୁଡ଼ା ଯାତ୍ରା ଲାଗି ଅଛେ, ବୋଇଲେ ବିଷୟଟା କାଣା? ଜଗନ୍ନାଥ ଯେତେବେଲେ ତାଙ୍କର ମାଉସୀ ଘରକେ ଆସିଥିସନ୍, ସେତେବେଲେ କାହାକେ, ଲକ୍ଷ୍ମୀକେ କହିକିନା ନାଇଁ ଆସିଥନ୍। ତ ଲକ୍ଷ୍ମୀ ମହାପ୍ରଭୁ ରାଗି ଯାଇଥିସନ୍, ଆଉ ଜଗନ୍ନାଥ ଆଉ ଲକ୍ଷ୍ମୀ ଭିତରେ କଳି ଲାଗିଥିସି। ତ ସେ ଟପିକ୍ ଉପରେ ଗୀତଟା ଲେଖା ହେଇଛେ, ଆଉ ସେ ଗୀତକେ ବେସ୍ କରିକିନା କାଲି ବାହୁଡ଼ା ଯାତ୍ରା ଲାଗି ଛଡ଼ା ହେବା। ଶୁଭ ମୁକ୍ତି ହେବା। ଆଜ୍ଞା। ଆପଣଙ୍କର କ୍ୟାରିୟର କାଣା ଅଛେ? ଆପଣ ପଢୁଛନ୍ କି ଖାଲି ସଙ୍ଗୀତ ଲାଇନ୍‌ରେ ଯିବେ? ପ୍ରକୃତରେ କହବାର୍‌କେ ଗଲେ ତ ଆମେ ଯେହେତୁ କଳାକାର ଲାଇନ୍‌ରେ ଅଛୁଁ, ତ ଆମକୁ ପାଠ ପଢ଼ାକେ ବି ଧ୍ୟାନ ଦେବାର୍ ପଡ଼ବା ଆଉ କଳା ଆଡ଼େ ବି ଧ୍ୟାନ ଦେବାର୍ ପଡ଼ବା। ତ ସେଥିପ୍ରତି ମ୍ୟାନେଜ୍ କରବାର୍ ଲାଗି ନିଜକେ ଏକା ଡିପେଣ୍ଡ କରବାର୍ ଲାଗି ପଡ଼ବା ସବୁଥିରେ। ତ ମୋର୍ ଅଭିଳାଷ, ଇଚ୍ଛା ଅଛେ କି ମୋର୍ ଗୁଟେ ମ୍ୟୁଜିକ୍ ଟିଚର୍ ହେବାର୍। ତ ମୁଇଁ ମ୍ୟୁଜିକ୍ ଅନର୍ସ ବି ରଖବାର୍ ଲାଗି ଚାହୁଁଛେ +3ରେ। ଆଉ ମ୍ୟୁଜିକ୍। ବର୍ତ୍ତମାନ ଆପଣ କାଣା ପଢୁଛନ୍? ମୁଇଁ +2 ଆର୍ଟ୍ସ ପଢୁଛେଁ। +2 ଏକ୍ଜାମ୍ ସରିଛେ ବର୍ତ୍ତମାନ। କେନ୍ କଲେଜରେ ପଢୁଛନ୍? ବଲାଙ୍ଗୀର ଓମେନ୍ସ କଲେଜ। ଆଚ୍ଛା, ଏ ଯେନ୍ ଆପଣମାନେ ଗାଉଛନ୍ ଭଜନ, ଆଜ୍ଞା। ବାହାର ବାହାର ବି ଯାଉଛନ୍, ଆଜ୍ଞା। ତ ଘର ଆଡ଼ୁ କିଛି ଆପତ୍ତି ନାଇଁ ନ ତ? ନାଇଁ, ନାଇଁ, ବିଲକୁଲ ନାଇଁ। ଘରର୍ ଆଡ଼ୁ ବି ବହୁତ ସପୋର୍ଟ। ଘରର୍ ଆଡ଼ୁ ଛୋଟ ବେଲୁ ଏକା ଏତ୍କି ସପୋର୍ଟ ବୋଲିକିନା ମୁଇଁ ଏତ୍କି ଆଗକେ ବଢ଼ି ପାରିଛେଁ। ଘରେ କେ କେ କଳାକାର ଅଛନ୍ କେ? ଆଜ୍ଞା। କେ କେ ଅଛନ୍? ଘରେ ମୁଇଁ ପହଲା ପଢୁଥିଲି ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ତୋସରାରେ। ସେତେବେଲେ ଭଉଣୀମାନେ, ବଡ଼ ଭଉଣୀମାନେ ପ୍ରାର୍ଥନା ମଣ୍ଡପରେ ପ୍ରାର୍ଥନା କରୁଥିଲେ। ତ ମୋର୍ ଝିଅ ସେମାନଙ୍କୁ ମ୍ୟୁଜିକ୍ ଶିଖଉଥିଲେ। ତ ସେତେବେଲେ ଛୋଟ ବେଲୁ ଏକା ମୋର୍ ଗୁଟେ ଇଚ୍ଛା ହେଇଗଲା ଯେ ମୁଇଁ ବି ମ୍ୟୁଜିକ୍ ଶିଖ୍ମି ଆଉ ଆଗକେ। ତ ଆପଣଙ୍କର କଥା ହେଲା, ଆପଣଙ୍କର ଘରେ କେ, ମାନେ, ହଁ, ଗାନା ଗାଏସନ୍ କି କଳାକାର ମାନେ ଅଛନ୍? ଆଜ୍ଞା, ମୋର୍ ପିଉସୀ ଗାଉଥିଲେ ଆଉ ମୋର୍ ଜେଜେ ଗାଉଥିଲେ ଗୀତ। ଆପଣମାନଙ୍କର ସବୁଠାରୁ ଲୋକପ୍ରିୟ ଗୀତ, ଯୋଉଟା ୟୁଟ୍ୟୁବ ଚ୍ୟାନେଲ ଆପଣମାନେ ଖୋଲିଲା ପରେ ସବୁଦିନ ଦେଖିବେ, ସବୁଦିନ ଶୁଣିପାରିବେ। ଏବଂ ଯେତେବେଳେ କୌଣସି ଭଜନ ପ୍ରୋଗ୍ରାମ ହୁଏ ବା କୌଣସି ପ୍ରବଚନ କାର୍ଯ୍ୟକ୍ରମ ହୁଏ, ସେହି ଲୋକପ୍ରିୟ ଭଜନଟି ଆପଣମାନେ ସମସ୍ତେ ଶୁଣିପାରନ୍ତି। ସେଇ ଭଜନଟି ହେଉଛି, କାହିଁ ରାମ କାହିଁ ରାମ, ରାମ ପରି ରାଜା ନାହିଁ, କାହିଁ ସୀତା କାହିଁ ସୀତା, ସୀତା ପରି ସତୀ ନାହିଁ। ତାହେଲେ ଆସନ୍ତୁ, ଏଇ ଲୋକପ୍ରିୟ ଭଜନଟିକୁ ପରିବେଷଣ କରିବେ ବର୍ଷା ପରିଡ଼ା। ଉଭୟ ବନ୍ଧୁଙ୍କୁ ଅନୁରୋଧ କରିବି, ବର୍ଷା ଏବଂ ବିଦ୍ୟାଶ୍ରୀଙ୍କୁ ସେମାନଙ୍କ ଦ୍ୱୈତ କଣ୍ଠରେ ଆମେ ଶୁଣିବା। ପ୍ରକୃତରେ ବାବା ବି ନୁହେଁ, ଆମର୍ ଜାଗାରେ ହିଁ ବିଜି ଅଛନ୍।